ଆମେ ଏବେ ବର୍ତ୍ତମାନ ଅଛୁ ପୁଞ୍ଜିପଥର ଡଙ୍ଗରବୁଢ଼ାରେ ଅଛୁ ଏବଂ ଆଜି ସକାଲୁ ଖବର ମିଲଛେ ଯେନ୍ଟା କି ପୁଞ୍ଜିପଥର ମନ୍ଦିରରେ କିଛି ଚୋର ମାନେ ଦାନ ବାକସକେ ନେଇଯାଇଛନ୍ ଏବଂ ଆମର ଯଦି ଦେଖମା, ସୋଲାର ପ୍ଲେଟକେ ନେଇଯାଇଛନ୍, ସୋଲାର ବ୍ୟାଟେରୀକେ ନେଇଯାଇଛନ୍ ଏବଂ ରାତି ନେଇଯାଇଥିବା, ବିଳମ୍ବିତ ରାତିରେ ନେଇଯାଇଥିବା ଯାହା ଅଭିଯୋଗ ହେଇଛେ। ଇତାର ଉପରେ ଆମେ ଅଧିକ କଥା ହେମା, ପୂଜାରୀ ଅଛନ୍, ପୂଜାରୀ ସଙ୍ଗେ ଆମେ ଅଧିକ ଆଲୋଚନା କରମା କି ପୁଞ୍ଜିପଥର ମନ୍ଦିର ବର୍ତ୍ତମାନ ସୁରକ୍ଷିତ ନେଇ ନା, ଯେନ୍ଟା କି କୁହାଯାଉଛେ, ଅନେକ ଲୋକଙ୍କର ଭରସା ବିଶ୍ୱାସ ଅଛେ, ଅନେକ ଲୋକଙ୍କର ଭାବାବେଗର କଥା ଅଛେ, ଅନେକ ଭକ୍ତ ଆସୁଛନ୍, ତାଙ୍କର ମାନସିକ ଜଣାଉଛନ୍, ଜଣାଲା ପରେ ସେମାନେ ଯାଉଛନ୍। ଅନେକ ଲୋକଙ୍କର ଭଲ୍ କାମରେ ଆସୁଥିବା ପୁଞ୍ଜିପଥର ବୁଢ଼ା ବାବା ମନ୍ଦିରରେ ଆଜି ଗୋଟେ, ହଁ, ଡଙ୍ଗର ବୁଢ଼ା ମନ୍ଦିରରେ ଯେନ୍ ଗୋଟେ ଚୋରି ହେଇଛେ ବୋଲି ଖବର ମିଲିଛେ। ସାର୍, ଏ ଚୋରି ବିଷୟରେ କାଣା କହେବେ? ଜୟ ମାତା ଦି, ଡଙ୍ଗର ବୁଢ଼ା ବାବା କି ଜୟ। ଜୟ। ଗଲା ରାତି ଯେତେବେଲେ ଆମେ ମଙ୍ଗଳବାର ଥିଲା ତ ଟିକେ ଲେଟ୍ ହେସି, ଆମେ 9, 9:30 ବଜେ ଏଟା ବନ୍ଦ କଲୁ। ବର୍ତନ ବାସନ ସାଫ ସଫା କଲୁ ଭଗବାନର, ତାପରେ ମନ୍ଦିର ଦୁଆର ଏତା କରି ଗଲୁ। 9:30, 9:45 ଆଡ଼େ ଇନୁ ବାହାରଲୁ। ସେତେବେଲେ କିଏ ନାଇଁ ଥାଇ, କିଛି ନାଇଁ ଆସି। ତାପରେ ଯେତେବେଲେ ସକାଲେ ମୁଇଁ ଆସେ, ଆଜି ସକାଲେ ମୁଇଁ ଆସଲି 5 ବଜେ, 5 ବଜେ କି 15 ମିନିଟ୍ରେ ପହଞ୍ଚିଲି। ପହଞ୍ଚିଲା ପରେ ଯେତେବେଲେ ହନୁମାନ ମନ୍ଦିର ଭିତରେ ସୋଲାର ପ୍ଲେଟ ଥିଲା ଆଉ ଏଇଟା ସୋଲାର ଇନଭର୍ଟର ଥିଲା ଆଉ ବ୍ୟାଟେରୀ ଥିଲା। ତ ସେନେ କାଣା ହେସି, ସେନୁ ମୁଇଁ ଅନ୍ କରସି ଆଉ ଆସେ, ସବୁଆଡ଼େ ଲାଇଟ୍ ଜଲସି। ସେନେ କେ ତାଲା ଦେଖଲି, ତାଲା ଖୋଲା ଅଛେ। ତାପରେ ମୁଇଁ ମାନେ କେନ୍ତା କରି ଖୋଲା ହେଲା, ତାପରେ ଭିତରକେ ଗଲା ପରେ ସେନେ ଏତେ ସୋଲାର ଏଇଟା ଆଉ ଇନଭର୍ଟର ଆଉ ବ୍ୟାଟେରୀ ନାଇଁ ଥାଇନ। ସେନୁ ଡଙ୍ଗରବୁଢ଼ା ମନ୍ଦିର କେ ଦୌଡ଼ିଲି, ଇନେ ଆସଲାକେ ଇନେ ଗେଟ୍ ତାଲା ଖୋଲା ହେଇକରି ଲଟକି ଥିଲା, ଆଉ ଗେଟ୍ ଅଧା ଖୋଲା ଥିଲା, ଆଉ ଦାନ ପେଟି ନାଇଁ ଥାଇ। ତାପରେ ଗଲି ସେତେବେଲେ ଭଣ୍ଡାର ଗୃହକେ ଦେଖି, ଭଣ୍ଡାର ଗୃହକେ ଦେଖି ଗଲା ପରେ ଭଣ୍ଡାର ଗୃହର ଖାଲି ତାଲା ଖୋଲା ହେଇଥିଲେ ହେନ୍ତା ଲଟକୁଥାଏ, ଆଉ ସେ ଭିତରେ ସେ ଦୁକାନ ବାଲା ପେଟ୍ରୋଲ ରଖସି, ପେଟ୍ରୋଲ 1.5 ଲିଟର ନେଇଯାଇଥିଲେ, ବାକି ଏଥର ଘଣ୍ଟି ଘଣ୍ଟା କିଛି ବି ନେଇ ନାଇଁ ଥାଇ। ସବୁ ସାମାନ ଥିଲା। ପାଖାପାଖି କେତେ ଟଙ୍କା ପାଖାପାଖି ଥିବାର ଆପଣ ଅନୁମାନ କରୁଛନ୍ତି? ଆଜ୍ଞା, ଏଇଟା ଆମର ମେଲା ଚୈତ୍ର ମାସ, ଏପ୍ରିଲ ମାସେ ଏଥର ହେଇଥିଲା। ଏପ୍ରିଲ ମାସେ ଯେତେବେଲେ ମେଲା ହେସି, ତାର ଆଗରୁ ଚୈତ୍ର ଶୁକ୍ଳ ପକ୍ଷ ଦଶମୀରେ ମେଲା ହେସି, ତାର ଆଗରୁ 10 ଦିନ ଆଗରୁ ଦାନପେଟି ଖୋଲା ହେଇଥିଲା, ତାପରେ ବନ୍ଦ ଥିଲା। କେତେ ମାସରୁ ନି ଖୋଲା ହେଇଛି ଦାନପେଟି? ଦାନପେଟି ଏପ୍ରିଲ, ମାନେ ଏପ୍ରିଲ, ମେ, ଜୁନ, ଜୁଲାଇ, ଅଗଷ୍ଟ, ଜୁନ, ଜୁଲାଇ, ମାନେ ହେଇଗଲା ସାର୍ 4-5 ମାସ। ସେ ଦାନପେଟିଟା ଆପଣ କେନ୍ ପାଖେ ରହେଲା? ମା ଭଗବାନଙ୍କର ମନ୍ଦିର କେନ୍ ପାଖେ ରହୁଥିଲା ଦାନପେଟିଟା? ଭଗବାନ ଏଟା ହଁ, କେନ୍ ପାଖେ ରହୁଥିଲା? ଭଗବାନଙ୍କର ମନ୍ଦିର ସାମ୍ନାରେ ପାଖେ ଥିଲା। ରହୁଥିଲା, ଆଉ ଗେଟ୍ ଇନେ ତାଲା ଦିଆ। ଏଟା ଦେଖୁନ୍, ଆପଣ ସିଧାସଳଖ ଚିତ୍ର ଦେଖୁଛନ୍, ପୁଞ୍ଜିପଥର ମନ୍ଦିରରେ ଆପଣ ସିଧାସଳଖ ଦେଖୁଛନ୍, ଏଟା ତାଲା ଭାଙ୍ଗିକରି ରାତିରେ, ବିଳମ୍ବିତ ରାତିରେ ଚୋର ମାନେ ନେଇ ଯାଇଛନ୍ ଏବଂ ଦାନ ପେଟିଟା ଇ ପାଖେ ଥିଲା। ମୁଇଁ ଆପଣଙ୍କୁ ସିଧାସଳଖ ଦେଖାବାକେ ଚାହୁଁଛେ। ଇଟା ହେଲା ତାର ଷ୍ଟାଣ୍ଡଟା, ଦାନ ପେଟିର ଷ୍ଟାଣ୍ଡ, ଯେନ୍ ଦାନ ପେଟି କି ଇ ଷ୍ଟାଣ୍ଡରେ ଲାଗିଥିଲା, ଦାନ ପେଟି ଷ୍ଟାଣ୍ଡରୁ ଲୋକ ବିଳମ୍ବିତ ରାତିରେ ନେଇ ଯାଇଛନ୍। ଏବଂ ଇଟା ଗୋଟେ ନିଶ୍ଚିତ ଭାବରେ ଦୁଃଖଦ ଘଟଣା, କାଏଁ କି ମନ୍ଦିରରେ ଚୋରି, ଆମର ସାମ୍ନା ଆମନାରେ ପାଖାପାଖି ଅନେକାଂଶ ସମୟରେ ମନ୍ଦିରରେ ଚୋରି ହଉଛେ। ଏବଂ ଚୋରି ସମୟରେ ଯେତେବେଲେ ଯଦି ସିସି କ୍ୟାମେରା ଥିତା ବା କୌଣସି ଗାର୍ଡ ଯଦି ନିଯୁକ୍ତି ହେଇଥିତା ବେଲେ ନିହାତି ଭାବରେ କିଛି ନା କିଛି ଗୋଟେ ସେନେ, ତାର ଧରା ପଡ଼ତେ ଚୋର ମାନେ ଏବଂ ଉଚିତ ଶାସ୍ତି ପେତେ। ସେ ପୁଞ୍ଜିପଥର ମନ୍ଦିରର ଯିଏ ସମ୍ପାଦକ ଅଛନ୍, ତାଙ୍କର ସଙ୍ଗେ କଥା ହେମା। ଆଜ୍ଞା, ଆଜି ଗୋଟେ ଚୋରି ହେଇଛେ, ଯାହା ଅଭିଯୋଗ ହେଇଛେ, କାଣା କହେବେ? ଆଜ୍ଞା, ନମସ୍କାର। ମୁଇଁ କହବାର୍ ଲାଗି ଚାହୁଁଛେ ଆଜ୍ଞା, ଇନେ ଆମର୍ ସୁରକ୍ଷା ଲାଗି ଆମକୁ ସିସି କ୍ୟାମେରା ଦରକାର ଅଥବା ଆମକୁ ଗୁଟେ ସିକ୍ୟୁରିଟି ଗାର୍ଡ ଦରକାର। କାଣା କାଣା ଚୋରି ହେଇଛେ ଏଇଟା? ଆମର୍ ଇନଭର୍ଟର ଚୋରି ହେଇଛେ, ସୋଲାରର ଲାଇଟ୍, ସୋଲାର ଲାଇଟ୍ କେତେଟା ଚୋରି ହେଇଛେ, ଦାନ ପେଟି ଦୁଇଟା ଚୋରି ହେଇଛେ। ଦାନ ପେଟି। ଦାନ ପେଟି। କାଣା କହେବେ ପ୍ରଶାସନକେ? ପ୍ରଶାସନକେ ଆମେ କହବାର୍ ଲାଗି ଚାହୁଁଛୁ, ଆମକୁ ସିସି କ୍ୟାମେରା ଦରକାର ଅଥବା ଆମକୁ ସିକ୍ୟୁରିଟି ଗାର୍ଡ ଦରକାର। ଲୋକ ବିଶ୍ୱାସ ଭରସା କରିକି ଅନେକ ଲୋକ ଆସୁଛନ୍। ଲୋକ ତ ବହୁତ ବିଶ୍ୱାସ କରିକି ଆସୁଛନ୍। ହେଲେ କାଁ କରମା ଏଇନା? ଦେଖୁନ୍, ଯାତ୍ରା ବେଲୁ ଆମେ ଯେନ୍ଟା ଦାନ ପେଟି ରଖିଥିନୁ, ଆମର ଦାନ ପେଟି ଦୁଇଟା ଚୋରି ହେଇଛେ। ଆମର ଇନଭର୍ଟର ଚୋରି ହେଇଛେ, ସୋଲାର ଲାଇଟ୍ ଦୁଇଟା ଚୋରି ହେଇଛେ। ମୁଇଁ ପ୍ରଶାସନକେ ଏଇଟା ଖାଲି ଜଣାଉଛେ, ଆମକୁ ସିସି କ୍ୟାମେରା ଅଥବା ସିକ୍ୟୁରିଟି ଗାର୍ଡ ଦରକାର। ଏଟାର ଆଗରୁ ଆଉ କିଏ ନି ରହୁଛି ସିକ୍ୟୁରିଟି ଗାର୍ଡ? ନାଇଁ, ନାଇଁ ରହବା। ରାତିରେ ବନ୍ଦ ରହୁଛେ? ହଁ, ରାତିରେ ବନ୍ଦ ରହୁଛି। ରାତିରେ ବନ୍ଦ ରହୁଛେ। ଆଗରୁ ଶୋଉଥିଲେ କେତେ ଜଣ, ସିକ୍ୟୁରିଟି ଗାର୍ଡ ନାଇଁ ଦେବାର ଆମକୁ, ଆମର ଜଗୁଆଲି ଇନ ଶୋଉଥିଲା। ତ ରାତିରେ ଯେତେବେଲେ ସେ ପୁଞ୍ଜିପଥର, ଯେତେବେଲେ ମନ୍ଦିର ବନ୍ଦ ରହୁଛେ, ବନ୍ଦର ମୌକା ଉଠଉଛନ୍ ଚୋର ମାନେ। ଯେନ୍ଟା କି ସିଧାସଳଖ ଆମେ ଚିତ୍ର ଦେଖାବାକେ ଚାହୁଁଛୁ। ଏଇଟା ମନ୍ଦିର, ଯେନ୍ ମନ୍ଦିରର ଦାନ ପେଟିକେ ଚୋର ମାନେ ଷ୍ଟାଣ୍ଡରୁ ଉଠେଇ କରି ତାଲା ଚୋବେଇ କରି ନେଇ ଯାଇଛନ୍। ଆଉ ଏଇଟା ନିହାତି ଭାବରେ ଗୋଟେ ଆମର କାଜେ ଗୋଟେ ସମସ୍ତଙ୍କର କାଜେ ଦୁଃଖର ବିଷୟ। କାଏଁ କାଜେ କି ଯେନ୍ ମନ୍ଦିରରେ ଲୋକଙ୍କର ଅନେକ ଉପାସନା କରୁଛନ୍, ଲୋକଙ୍କର ଅନେକ ତାଙ୍କର କାମ ସିଦ୍ଧି ହଉଛେ ଏବଂ ତାଙ୍କର ମନସ୍କାମନା ପୂର୍ଣ୍ଣ ହଉଛେ, ସେ ମନ୍ଦିର ଯେତେବେଲେ ସୁରକ୍ଷିତ ନି ନା, ରାତିରେ ଖାଲି ରହୁଛେ, ଯାହା ଫଳରେ ଚୋର ମାନେ ତାର ମୌକା ନେଇକରି ନେଇ ଯାଉଛନ୍। ତ ମନ୍ଦିର ପ୍ରଶାସନର ଯେ ପ୍ରଶାସକ ମାନେ ଯେନ୍ ମାନେ ଅଛନ୍, ସେମାନେ ଦାବି କରୁଛନ୍ ଯେ ଇନେ ସିସି କ୍ୟାମେରାଟେ ଲାଗୋ, ଆଉ ସିସି କ୍ୟାମେରା ସଙ୍ଗେ ସଙ୍ଗେ ଯଦି ସିସି କ୍ୟାମେରା ନେଲେ କିଏ ୱାଚମ୍ୟାନଟେ ରହୁ। ତ ମୁଇଁ ସିଧାସଳଖ ଦେଖାବାକେ ଚାହୁଁଛେ, ମୋର ସହଯୋଗୀକେ ଦେଖାବାକେ ଚାହୁଁଛେ, ଯେନ୍ ଜାଗା ଆପଣ ଦେଖୁଛନ୍, ଇଟା ହନୁମାନ ମନ୍ଦିର। ଇ ହନୁମାନ ମନ୍ଦିରରେ ଯେନ୍ ଭିତରେ ଇଟା ବି ତାଲା ଫାଡ଼ିଛନ୍, ତାଲା ଫାଡ଼ି କରି ଚୋର ମାନେ ଇନୁ, ଯଦି ଦେଖମା, ଇନଭେଟର, ସୋଲାରର ଇନଭେଟର ଆରୁ ସୋଲାର ବ୍ୟାଟେରୀକେ ନେଇ ଯାଇଛନ୍। ନିହାତି ଭାବରେ ଇଟା ଗୋଟେ ବିଡ଼ମ୍ବନାର କଥା ଅଛେ। କାଏଁ କାଜେ କି ଆମେ ସବୁବେଲେ ଭଗବାନକୁ ଯେନ୍ ମାନେ ବି ମାନୁଛନ୍, ଆମେ ବି ମାନୁଛୁ, ସମସ୍ତେ ମାନୁଛନ୍, ପୂଜା ବିଧି କରୁଛନ୍, କିନ୍ତୁ ଚୋର ମାନେ କେନ୍ ଏଙ୍ଗଲରେ ଚୋରି କରୁଛନ୍, କାଣା କରୁଛନ୍, ସେଟା ତ ଇନକ୍ୱାରି ହେଲା ପରେ ଜଣା ପଡବା। କିନ୍ତୁ ଇ ଜାଗାରେ ଯେତେବେଲେ ଆପଣ ଦେଖୁଛନ୍, ସୋଲାର ପ୍ଲେଟ ଥିଲା, ସୋଲାର ଇନଭେଟର ଥିଲା, ତଲେ ବ୍ୟାଟେରୀ ଥିଲା, ତଲେ ବ୍ୟାଟେରୀ ଥିଲା, ଆଉ ଇ ଜାଗାରୁ ସେମାନେ ନେଇ ଯାଇଛନ୍। ଏଇଟା ହନୁମାନ ମହାପ୍ରଭୁଙ୍କର ନିକେ, ତାଙ୍କର ନିକେ ମନ୍ଦିର, ଇ ମନ୍ଦିରରୁ ବି ଏଇଟା ଫାଡ଼ିଛନ୍, ଏଇଟା ବି ଫାଡ଼ଲେ, ଏଇଟା ବି ଫାଡ଼ିଥିଲେ, ଇ ଗେଟ୍ ବି ଫାଡ଼ିଥିଲେ। ଆଉ ଇଟାକୁ ଆମେ ଗୋଟେ ତଦନ୍ତ କରାଯାଉ ଏବଂ ତଦନ୍ତ କରବା ସଙ୍ଗେ ସଙ୍ଗେ ଇତାର ଉପରେ ଯେନ୍ ମନ୍ଦିର ସୁରକ୍ଷା କାଜେ ରାତି ଯେହେତୁ ଲୋକ ନି ରହବାର, ଅନ୍ତତଃ ସିସି କ୍ୟାମେରାର ବ୍ୟବସ୍ଥା କରାଯାଉ ଏବଂ ନେହେଲେ ୱାଚରର ବ୍ୟବସ୍ଥା କରାଯାଉ ବୋଲି ସାଧାରଣ ଦାବି ରହୁଛେ। ଆଜ୍ଞା, ମୁଇଁ ଶେଷ ପ୍ରତିକ୍ରିୟା ଆପଣଙ୍କୁ ନେମି। ଆଜି ଯେନ୍ ଚୋରି ହେଇଛେ, ଆପଣ କାଣା କରବେ? ଆଜ୍ଞା, ଆମେ ଥାନାରେ ଯିବୁ, ଥାନାରେ ଏଫଆଇଆର ଲେଖିବୁ। ତାପରେ ବାକି ଅନୁଶାସନର କାମ ରହିଲା। କେନ୍ ଥାନାରେ ଯିବେ? କଣ୍ଟାବାଞ୍ଜି ଥାନା ଆଜ୍ଞା। କଣ୍ଟାବାଞ୍ଜି। କଣ୍ଟାବାଞ୍ଜି ଥାନାରେ ଯିବୁ, ଲେଖିବୁ ସାର୍ ଏଫଆଇଆର। ହଁ। ତାପରେ ଥାନା ବାଲାଙ୍କର ଅଧିକାରୀ ମାନଙ୍କର ତାଙ୍କର ଏଇଟା ରହିଲା ପଦକ୍ଷେପ, ସେମାନେ କାଣା ନେବେ। ତ ମନ୍ଦିର ପୂଜାରୀ ସଙ୍ଗେ ଆମେ କଥାବାର୍ତ୍ତା ହଉଥିନୁ, ଏମାନେ କହୁଛନ୍ ଯାହା ଘଟଣା ହେଇଛେ ଆସନ୍ତା ଦିନରେ ନି ହେବା ଏବଂ ଆସନ୍ତା ଦିନରେ ନି ହେବା, ଘଟଣାଟା ପୁନରାବୃତ୍ତି ନି ହେବା, ଯାହା ଫଳରେ ଲୋକ ପୂଜା ପାଠ କରବେ, ଲୋକଙ୍କର ମନସ୍କାମନା ଏନେ କରୁଛନ୍, ଲୋକ ପ୍ରବଳ ଭିଡ ହଉଛନ୍। ଆଉ ପୁଞ୍ଜିପଥର ଗୋଟେ ପ୍ରତିଷ୍ଠିତ ମନ୍ଦିରଟା, ଯେନ୍ଟା କି ଆପଣ ମାନେ ବି ସିଧାସଳଖ ଜାଣି ପାରୁଛନ୍। ତ ଏଇ ମନ୍ଦିର ଯେତେବେଲେ ଅସୁରକ୍ଷିତ ରହୁଛେ, ଅନେକ ସମୟରେ ଚୋରି ହେଇଯାଉଛେ, ଇତାର କାଜେ ଗୋଟେ ପ୍ରଶାସନ ଗୋଟେ ଭଲ ତଦନ୍ତ କରିକିରି, ନିରପେକ୍ଷ ତଦନ୍ତ କରିକିରି, ପୋଲିସ ପ୍ରଶାସନ ତଦନ୍ତ କରିକିରି ଦୋଷୀ ବିରୋଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ନେବା ସଙ୍ଗେ ସଙ୍ଗେ ମନ୍ଦିର ପ୍ରଶାସକ ହିସାବରେ ମନ୍ଦିର ପ୍ରଶାସନ ଏବଂ ମନ୍ଦିର କାଜେ ଗୋଟେ ସୁରକ୍ଷାର ବ୍ୟବସ୍ଥା କରବା କାଜେ ସାଧାରଣରେ ଦାବି ରହୁଛି।